ଏତେ ଜାଗାଟେ ଆନ ପାଏନ୍ ରଖମା ନନେ। ହେଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ ଅଛୁଁ। ଆପଣ ବି ମା ସମଲେଇଙ୍କର କୃପାରେ ସମସ୍ତେ ଭଲରେ ଥିବେ। ଆଉ ଆଜି ହେଇଗଲାନ ଶନିବାର। ଶନିବାର ଦିନ ସକାଲୁ ସକାଲୁ ଛୁଆମାନେ ସ୍କୁଲ ଗଲେନ, ତାହାକୁ ପାସ୍ତା କରିଦେନି ଯେ ସେମାନେ ଧରିକରି ଗଲେ। ଆଉ ଆଜ୍ଞା ଶୁଇଛନ୍ ତେଲ୍। ଛେଡ଼ା ପଟା ଆମର କାମ ଦେଖୁନ୍ କେନ୍ତା ପଡ଼ିଛେ, ଛେଡ଼ା ପଟା ସବୁଆଡ଼େ ବିଛା ବୁନା ହେଇଛେ। ଆଉ ଆଜି ପାଗ ବି ଠିକ୍ ନିନ, ବାଦଲିଆ କରିଛେ। ଆଉ ଛେଡ଼ା ପଟା ଦେଖୁନ୍ କେତେ ବାହାର କରିଛେ। କଚା ଖୁନା କରମି ଇହାଦେ। ଆଉ ଗାଧମା, ଥଣ୍ଡା ଲାଗୁଛେ ନି ଗାଧବାର୍ ତେ, ବହୁତ ଥଣ୍ଡା ଲାଗୁଛେ। ଆଉ ଚାଲୁନ୍ ଜଲଦି ଜଲଦି ଭିଡିଓକେ ଷ୍ଟାର୍ଟ କରମା। ଆଉ ଛୁଆମାନେ ତ ପାସ୍ତା କରିଦେନି, ସେମାନେ ଖାଇକରି ଗଲେ, ଖାଇକରି ଗଲେ ବି ଆର୍ ନେଇକରି ଗଲେ ବି। ଆଉ ଇଟା ଆଜ୍ଞା କାଣା ଖାଇବ ବୋଇଲେ ଯେ ମୁଇଁ ବି ପାସ୍ତା ଖାଇମି, ସରି, ସିଙ୍ଗଡ଼ା ମୁଢ଼ି ଖାଇମି ବୋଇଲେ। ତ ତାକୁ ସିଙ୍ଗଡ଼ା ମୁଢ଼ି ଦଉଛେଁ, ଖାଉଛନ୍। ଆଉ ମୁଇଁ ଚାହା ଚୁଡ଼ା ଖାଇମି ବୋଇନି। ମୁଇଁ ତ ହେନ୍ତା ବି ସିଙ୍ଗଡ଼ା ମୁଢ଼ି ଟିକେ ଭଲ୍ ନି ଲାଗେ ମତେ। ତ ଚା ମୁଢ଼ି ଭଲ୍ ଲାଗ୍ସି। ଆଉ ଦେଖୁନ୍, ଦାଏଲ୍ ରନ୍ଧାନ ବି ପହଞ୍ଚି ଆନିନ। ଆଉ ଦାଏଲ୍ ହେଇଗଲାନ, ଦାଏଲ୍ରେ ମୁଇଁ ଲେସୁନ୍ ଲୁସୁନା କରସି, ସେ ପିଆଜ୍ ଟିକେ ମତେ ଭଲ୍ ନି ଲାଗେ। ତ ଏଇଟା ଭାତ୍ ଆଉ ଭଜା। ତ ଟିକେ ଡେରିକେ ଆଜି ବାଦଲିଆ ପାଗ୍ କରିଛେ ତ ବେଲେ କିନି ଡେରିକେ ଟିକେ ଭାତ୍ ରାନ୍ଧ୍ନୁ। ଆଉ ଏଇଟା ଘର୍ ଦୁଆର୍ ସବୁ ବହ୍ନା ଚୁଚରା ଚାଲୁନ୍ କରିଦେମା। ଛୁଆମାନେ ପହଞ୍ଚି ଆସ୍ଲେନ। ସେମାନେ ଆଜିକା ବି ଆମର୍ ଇନ ବିଜ୍ଞାନ ମେଳା ହଉଛେ, ତ ଜଲ୍ଦି ଛୁଟି ଦେଇଦେଲେ 10:30 ବଜେ, 10:30 ବଜେ ପଲେଇ ଆସ୍ଲେ। ଏସବୁ କାମ୍ କରିଦେସି ବଇନି, ସେମାନେ ପଲେଇ ଆଇଲେ ଦେଖସୁନ୍, ଜଷ୍ଟ ଖୁବ୍ ନି କହନ ଯେନ୍ତା ହେସି ଯେ, ହରବର ତରବର, ହରବର ତରବର, ତାର୍ ନୁ ଆର୍ କିଛି କରି ନି ହୁଏନ। ମାମା, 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 ସେ ଲାଗୁଥିବାନ। ବୋଲେ ମୁଇଁ ବେନି ସେ ନି ଆସବାର ଆଗରୁ ଚାଲ ସବୁ କାମ୍ କୁମା ଟିକେ କରିଦେସି ବଇନି। ଦେଖୁନ୍, କପଡ଼ା ବି ଆଜି ଟିକେ ବାଦଲିଆ ପାଗ୍ କରୁଛେ, ତ କମ୍ ଶୁଖିଛେ, ଚଲବା। ଶାଢ଼ୀ ସୁଢ଼ା ଶୁଖିଛେ, ସ୍ୱେଟର୍ ମାନେ କେନ୍ତା ଗୁଟେ ଦୁଇଟା ନି ଶୁଖି। ତ ସ୍କୁଲ ସାର୍ଟ ମାନେ ବି ଆଜି ଶନିବାର, ସେମାନେ ଧଳାଟା ପିନ୍ଧିକରି ଗଲେ ବେଲେ ମୁଇଁ ତାକର୍ ସାର୍ଟ ପ୍ୟାଣ୍ଟ କାଚି ଦେସି ବଇନି। ଦେଖୁନ୍ କେନ୍ତା ଅନ୍ଧରିଆ କରି ଆନିଛେ ପାଗ୍, ଦେଖୁନ୍। ଆଉ ଇଟା ପାଗ୍ ଦେଖୁନ୍ କେତେ ସୁନ୍ଦର କରିଛେ। ଏ ଦେଖୁନ୍, ପୂଜା ନକେ ପହଞ୍ଚି ଆସ୍ଲାନ। ଆଜି ହଉଛେ ଆମର୍ ଇନ ବାଟଉଷା। ବାଟଉଷା ବୋଲେ ଆପଣମାନେ କିଏ କିଏ ଜାନସନ୍ କେଁ? ମୁଇଁ ତ ନି ଜାନେ କି ଆମର୍ ମା ଘରେ ବି ବାଟଉଷା ନି କରନ୍। ତ ଇନକେ ଜାନ୍ଲି ଯେ ଇନ ଗୁଟେ ବାଟଉଷା ଏନ୍ତା କରସନ୍ ବୋଲିକିରି ଫାର୍ଷ୍ଟ ଜାନ୍ଲି। ବାଟେ ପୂଜା କରସନ୍। ଆଉ ଯମ ଦେବତାକେ ପୂଜା କରସନ୍। ଏ ପୂଜା ନିକେ ଆମେ ବହୁତ ଭଲ୍ କରି, ଆମେ ନି କରୁଁ, କେନ୍ତା ଜାନ୍ମା। ଆଉ ଯେନ୍ଟା ବତିସି ସେଟା ହେସି ବୋଲିକିରି କହେସନ୍। ଉପରେ କିଛି ନି ଖାନ୍, କିଛି ନି ଖାନ୍ ବୋଲେ ସକାଲୁ ଉପାସ୍ ଥିସି, ରାତି ଯେନ୍ଟା ହେଲେ ଭୋଗ ଭୁଗା ଟିକେ ଖାଏସନ୍। ଆଉ କେନ୍ତା କେନ୍ତା କରୁଛନ୍ ଦେଖୁନ୍। ଏଥିରେ କଚାମଡ଼ା ଲାଗ୍ସି ଆର୍ ଫଲମୂଲ୍। ସେନ ପୂଜାନ ସବୁ ଯେନ୍ ଆନିଛନ୍ ସେଟା ସେନ ଚଢ଼ଉଛନ୍। ଗୀତ୍ ଗାଇବାର୍ ଟିକେ ଶୁନେଇଥିତି, ବଡ଼୍ ମା କମ୍ ଗାଏସନ୍, ନି ଶୁଭେ ବେଲେ, ଆଉ ନି ଶୁଭେ, ନି ଶୁନେଇନ। ବହୁତ୍ କଲେ କଲେ ଗାଏସନ୍ ବେଲେ ଶୁଭେ ବି ନି। ଆଉ ଆମର୍ ଏପଟେ ଦୁଇ ଜାଗାନେ କରସନ୍। ବେଶୀ ଲୋକ୍ ନି କରନ୍, ଯେ ଏନ୍ତା କରସନ୍। ଆଉ ଗୁଟେ ପଡ଼ା ନ କରସନ୍, ଆର୍ ଆମର୍ ନ କରସନ୍, ଆମର୍ ପୁରା ବାଟେ ବାଟେ। ପୁରା ରୋଡ୍ ନୁ ଇଟା କରୁଛନ୍, ବାଟେ ବାଟେ, ବାଲୁସା ପରେ ବାଟେ ବାଟେ କରସନ୍। ପୁରା 8 ବଜେ କରସନ୍, 7:30, 8 ବଜେ ରାତିରେ ପୂଜା କରସନ୍। ଆଉ ବଡ଼ ମା ଦେଖୁନ୍ ଗୀତ୍ ଗାଇବେ, ତାହାକୁ ଫୁଲ୍ ଫୁଲା ମଖଉଛନ୍। ଆଉ ଯମ ଦେବତାକେ ପୂଜା କରସନ୍ ବାଟୁସା। ମୁଇଁ ତ ହେନ୍ତା କିଛି ନି ଜାନି, ଯେନ୍ଟା ଜାନିଛେଁ ଟିକେ ଟିକେ କହି ଦଉଛେଁ। ଗୀତ୍ ଗାଉଛନ୍, ଶୁଭେ ବି ନି ଦେଖୁନ୍। ସିଆଡ଼େ ବଡ଼ମା ଗୀତ୍ ଗାଉଛେ ବେଲେ ଗୀତ୍ ଗାଉଛନ୍, ଟିକେ ଟିକେ ଶୁଭୁଥିବା କି ନି କିଏ ଜାନେ। ଆମର୍ ଘର୍ ବାଟେ ବସିଛନ୍ ସମସ୍ତେ, ଗୀତ୍ ଶୁନୁଛନ୍, ପୂଜା ଦେଖୁଛନ୍ ଆମର୍ ପାଖେ ପାଖେ। ଆମେ ଇନୁ ପାଖୁ ନି ଆନି। ମୁଇଁ ଭିଡିଓ ବନଉଥିଲି ଯେ ସମସ୍ତେ ହସୁଥିଲେ, ଦେଖୁନ୍। ଲାଗୁଛେ ଚାଉଲରଟା ଯେ ଭେଲ୍ ନାଇଁ ଖାନ୍ ବୋଲସନ୍। ଦେଖୁନ୍, ଏଟା କଞ୍ଚା ମଡ଼ାକେ ପୂଜା କରସନ୍। ଚାଉଲର ଆଇଛି, ଆମେ ତ ଚାଉଲର ଭୋଗ ଲଗାଉଛୁ। ତ କାଁ କରି ଆମେ ନି ଖାଏମା? ଲକ୍ଷ୍ମୀ ପୂଜା କରୁଛୁ, ଅରୁଆ ଭାତ ଦାଏଲ ଲଗାଉଛୁ ଯେ ନି ଖାଏମାର୍ ଅରୁଆ ଭାତ? ହେଟା କହୁଛେ, ବହିରେ ବି ପଢୁଛେ, ଦେଖୁଛ। ହେଟା ଭଲ୍ ବି ନୁହେଁ ସେ ନାହେଲେ, ଯେନ୍ଟା ଭୋଗ ଲଗାବ, ଭଗବାନକୁ ଯେନ୍ଟା ଦେବ ନି ହେଲେ ହେଟା ବିଷ ସମାନ। କେନ୍ କେନ୍ ଆଡ଼େ କରସନ୍ ଯେ କହେବେ, କମେଣ୍ଟ କରବେ। ଆମର୍ ଇଆଡ଼େ ମୋର୍ ମା ଘର ଆଡ଼େ ନି କରନ୍, ମୋ ନାନୀ ବି କହେସି ଯେ ଆମର୍ ଆଡ଼େ ନି କରନ୍ ବୋଲିକରି। ହେଲେ ଖାଇଲେ ବି ଚଲବା। ଖାଇଲେ ବି ଚଲବା। ଖାଇଲେ ବି ଚଲବା ଯେ ଖାଇବାର କଥା। ଯେନ୍ଟା ଭୋଗ ବୋଲିକରି ଏଇଟା ଖାଇବାର କଥା। ଭୋଗ ଲଗ, ତାପରେ ଆଲତି ଦେବ। ଆଲତି ଦେଲେ ଯା, ଭାଇଟେ ମାଗ ପୂଜା। ଭାଇଟେ ମାଗ। ଯା, ଫୁଲ ଗୁଟେ ଚଢ଼ାବୁ, ଭାଇଟେ ଦିଅ ବୋଲବୁ, ଯା। ଇନ ଯେ ମାଗଲେ ଦେସନ୍। ଆ, ଆ ମୋର୍ ସୁନା, ଆ। ଏନେ ନେ। ଫୁଲ୍ ମଖାବୁ ବେଟା? ଫୁଲ୍ ଫୁଲା ସବୁ ମଖଉଛନ୍ ଦେଖୁନ୍। ଆଲତି ଦେଇଦେଲେନ। ପୂଜା ସରିଗଲା ବେଲେ ଭୋଗ ଭୁଗା ଲଗେଇକରି ଆଲତି ଦେଇ ଦଉଛନ୍। ସକାଲୁ କିଛି ନି ଖାନ୍ ଦେଖୁନ୍, ରାତି ଯାଇକରି ଖାଇବେ। ପୂଜା ସରିଲେ 8:30, 9 ବଜେ ଘରକି ଗଲେ। ଏବେ ପୂଜା ସରିଗଲା। ନେ ଗୋ, ପହଲାଟା ମାରି ଦେନି ନ। ଯେନ୍ ଯେନ୍ଟା ସେନୁ ଥୁଇ ଦିଅ। ହେନ୍ତା କେଁ? ବହୁତ ନଉଛନ୍ତି, ଉଠ ସବେ। ଆରୁ ଏବେ ସେ ଝାଡୁ କରିଥିସନ୍, ସେ ଝାଡୁ ପହେଲା ବନ୍ଧାସନ୍। ବନ୍ଧାସନ୍ ଆଉ ବନ୍ଧେଇ ସାରିଲା ପରେ ମୁଡ଼୍ ମାନକେ ଛାଁସନ୍। ଦେଖୁନ୍ କେନ୍ତା ବନ୍ଧଉଛନ୍ ରୋଡ୍‌କେ। ସ୍ୱଚ୍ଛ ଭାରତ ଅଭିଯାନ। ସବକୁ ମୁଡ଼୍ ମାନକେ ଛାଁସନ୍। ଯଦି ମୋର୍ ଭିଡିଓ ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରିବେ। ସବସ୍କ୍ରାଇବ୍ ମାରିବେ, ସବସ୍କ୍ରାଇବ୍ କରିଦେବେ। ଆଗ ଟିକେ ଚେଞ୍ଜ ହବ, ମଝି କମେଣ୍ଟ କରିବେ କେନ୍ତା କେନ୍ତା କରସନ୍ ବୋଲି। ଆଉ ଏନ୍ତା କରସନ୍ ଦେଖୁନ୍। ସମସ୍ତଙ୍କୁ ମୁଡ଼୍ ଛିଉଁଛନ୍ ଦେଖ। ସେ ବୋଲଛେ ମତେ ଛିଅଁ, ସେ ବୋଲଛେ ମତେ ଛିଅଁ। ମୁଡ଼୍ ମାନକେ ଏନ୍ତା ସାତ୍ ଥର ଛିଉଁ ଦେସନ୍। ଟିକେ ଝାଡ଼ି ଦେବେ, ମୁଡ଼େ ଯା। ଘିଅ ଭାଙ୍ଗିଥିଲେ ପରେ ପୂଜା ବାନ୍ଧି ଛେଇ ହେବାର୍ ଲାଗି। ଦେଖୁନ୍, ପଲେଇ ଆସିନି, ଅଧା ତିଆ ରାନ୍ଧିନି, ଭାତ୍ ଖାଇମୁ ବୋଲି। ଛୁଆମାନେ ଭାତ୍ ନି ଖାଇଁ ତ ମୁଇଁ ବରି ପାତଲ୍ଘଣ୍ଟା ଖଟା କରିଥିନି, ଆଉ ଦାଏଲ୍ ଥିଲା ସକାଲର୍ଟା, ଆଉ ରାଖୀ ଆଲୁ ଭାଜି ଦେଲା, ଆଉ ଖାଇନେଲି। ପୂଜା ଦେଖ୍ଲା ପରେ ଯାଇକି 9 ବଜେ ଇଟା କନି। ଭାତ୍ ସକାଲେ ନି ଥିନ ବେଲେ କିନି ଭାତ୍ ଖାଇମୁ ବେଲେ ମୁଇଁ ବେନି ସମସ୍ତଙ୍କର୍ ଲାଗି ଭାତ୍ ରାନ୍ଧିଦଉଁ, ଭାତ୍ ଖାଇଦେମା।